ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ପୋଡ଼ ପିଠାର ରେସିପି। ଏତେ ସହଜ ଆଉ ଏତେ ନରମ ସ୍ପଞ୍ଜି ସୁଆଦିଆ ପୋଡ଼ ପିଠା। ଆଉ ଏଇ ପୋଡ଼ ପିଠାର ସୁଆଦ ଆପଣମାନେ ବିଲକୁଲ ବି ଭୁଲି ନାଇଁ ପାରବେ। ଯଦି ଆପଣମାନେ ପ୍ରଥମ ଥର ବନଉଛନ୍ ଏଇ ପୋଡ଼ ପିଠା, ତାହେଲେ ବି ଆପଣମାନେ ବହୁତ ସହଜରେ ଏଇ ପୋଡ଼ ପିଠାଟା ବନେଇକି ଏନ୍ଜୟ କରିପାରବେ। ତ ଆପଣମାନେ ଯଦି ଏଇ ପ୍ରୋସେସରେ ଏନ୍ତା ପୋଡ଼ ପିଠା ଯଦି ଆପଣମାନେ ବନାବାର୍‌କେ ଚାହୁଁଛନ୍, ତାହେଲେ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏଇ ପୋଡ଼ ପିଠାର ରେସିପି ଆପଣମାନଙ୍କୁ ପସନ୍ଦ ଯଦି ଆସିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଚାଲୁନ୍, ଏବେ ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ପୋଡ଼ ପିଠାର ରେସିପି ଷ୍ଟାର୍ଟ କର୍ମା। ତ ଏଇ ସାଇଡ୍‌ରେ ଗୁଟେ ପ୍ଲେଟ୍‌ରେ ମୁଇଁ ଯାହା ନେଇଛେଁ ଆପଣମାନକେ ଇନେ ଦେଖେଇ ଦଉଛେଁ। ନଡ଼ିଆ ମୁଇଁ ଇନେ ଦୁଇ ପ୍ରକାର ନେଇଯାଇଛେଁ, ଗୁଟେ ଗ୍ରେଟ୍ କରିକି ନେଇଯାଇଛେଁ ଗୁଟେ ସାଇଡ୍‌ରେ, ଆଉ ଗୁଟେ ସାଇଡ୍‌ରେ ଛୋଟ ଛୋଟ ପିସେସ୍‌ରେ କାଟିକି ନେଇଯାଇଛେଁ। ତାର ସାଙ୍ଗେ ଇନେ ନେଇଯାଇଛେଁ ଟିକେ କାଜୁ ଆଉ ଟିକେ କିସମିସ୍। ତ ଚାଲୁନ୍, ଇ ପ୍ଲେଟ୍‌କେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇ ସାଇଡ୍‌ରେ ଆଉ ଗୁଟେ ପ୍ଲେଟ୍‌ରେ ନେଇଯାଇଛେଁ ଗୁଡ଼, ଆଉ 1 କପ୍ ପାଖାପାଖି ନେଇଯାଇଛେଁ। ଆପଣମାନଙ୍କୁ ଯେତିକି ଦରକାର ସେ ହିସାବରେ ଆପଣମାନେ ଗୁଡ଼ଟା ୟୁଜ୍ କରବେ। ଆଉ ଗୁଡ଼କେ ଇନେ ମୁଇଁ ଗ୍ରେଟ୍ କରିକି ନେଇଯାଇଥିଲି। ତ ଚାଲୁନ୍, ଇ ପ୍ଲେଟ୍‌କେ ବି ମୁଇଁ ସାଇଡ୍ କରିକି ରଖି ଦଉଛେଁ। ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ଇନେ ମୁଇଁ ଇ ପୋଡ଼ ପିଠା ଲାଗି ଫ୍ରେଶ୍ ଚାଉଳ ଚୁନା ୟୁଜ୍ କରୁଛେଁ। ଫ୍ରେଶ୍ ଚାଉଳ ଚୁନା ମାନେ ଯେନ୍ତା କି ଆମେ ଆରିସା ପିଠା ଲାଗି ଯେନ୍ ପ୍ରୋସେସରେ ଆମେ ଚାଉଳ ଚୁନା ରେଡି କରସୁଁ, ବାସ୍ ସେ ଚାଉଳ ଚୁନା ମୋର୍ ପାଖରେ ଆଭେଲେବଲ୍ ଥିଲା, ତ ମୁଁ ସେ ଚାଉଳ ଚୁନାରେ ପୋଡ଼ ପିଠା ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତା ମାନେ ନୁହେଁ ଯେ ଆପଣମାନେ ବି ଫ୍ରେଶ୍ ଚାଉଳ ଚୁନା ନେବେ। ଆପଣମାନେ ନର୍ମାଲ ପ୍ୟାକେଟ୍‌ରେ ଯେନ୍ ଆସୁଛେ, ସେ ଚାଉଳ ଚୁନା ବି ୟୁଜ୍ କରିପାରବେ ଏଇ ପୋଡ଼ ପିଠା ଲାଗି, ବହୁତ ହି ସୁଆଦିଆ ରେଡି ହେବା। ତ ବିଲକୁଲ ବି ଟେନସନ୍ ନାଇଁ ନେବେ। ଫ୍ରେଶ୍ ଚାଉଳ ଚୁନା ବି ୟୁଜ୍ କରିପାରବେ, ନହେଲେ ତ ଆପଣମାନେ ପ୍ୟାକେଟ୍‌ର ଚାଉଳ ଚୁନା ବି ଇଜିଲି ୟୁଜ୍ କରିପାରବେ। ତ ଏବେ ମୁଇଁ ଇନେ ଗୁଟେ ନେଇଯାଇଛେଁ ମିକ୍ସିଂ ବାଉଲ, ଆଉ ମିକ୍ସିଂ ବାଉଲରେ ଆମେ ଦେଇଦେମା ଚାଉଳ ଚୁନା। ଚାଉଳ ଚୁନା ଇନେ ପାଖାପାଖି ମୁଇଁ 3 କପ୍ ଦେଇ ଦଉଛେଁ। ଆପଣମାନେ ବି ମନେ ରଖିବେ, କେନ୍ସି ବି ଘରେ ଥିବା କପ୍, ଗିନା କି ମେଜରିଂ କପ୍ ଆପଣମାନେ ସେଟ୍ କରିକି ୟୁଜ୍ କରବେ। ତ ପାଖାପାଖି 3 କପ୍ ମୁଇଁ ନେଇଯାଇଛେଁ ଚାଉଳ ଚୁନା। ତା ସାଙ୍ଗେ ଦେଇ ଦଉଛେଁ ଇନେ ସ୍ୱାଦ ଅନୁସାରେ ନୁନ୍। ଏବେ ମୁଇଁ ଇନେ ଦେଇ ଦଉଛେଁ ଅଧା ଚାମଚ ପାଖାପାଖି ଗୋଲମରିଚ ଗୁଣ୍ଡ ଦେଇ ଦଉଛେଁ। ଗୋଟା ଗୋଲମରିଚକେ ଆପଣମାନେ ଟିକେ କୁଟିକି ୟୁଜ୍ କରବେ ଇ ପୋଡ଼ ପିଠାରେ, ବହୁତ ହି ବଢ଼ିଆ ଟେଷ୍ଟ ଆଏବା। ଫ୍ରେଶ୍ ଗୋଲମରିଚର ଗୁଣ୍ଡ ଆପଣମାନେ ଇ ପୋଡ଼ ପିଠାରେ ୟୁଜ୍ କରବେ, ବହୁତ ହି ସ୍ୱାଦ ଲାଗବା ଖାଇବାର୍ ଲାଗି। ତାର ସାଙ୍ଗେ ଇନେ ନେଇଯାଇଛେଁ ଗୁଜୁରାତି ଗୁଣ୍ଡ ନେଇଯାଇଛେଁ। ତାରପରେ ଇନେ ମୁଇଁ ଆଡ୍ କରି ଦଉଛେଁ ତେଜପତ୍ର, ଏନ୍ତା ଛୋଟ ଛୋଟ ଟିକେ କାଟିକି ମୁଇଁ ନେଇଯାଇଛେଁ। ତେଜପତର, ଗୋଲମରିଚ ଗୁଣ୍ଡ, ଗୁଜୁରାତି ଗୁଣ୍ଡ ଦେଇ ସାରିଲା ପରେ ଏବେ ଆମେ ଇନେ ଦେଇଦେମା ଗୁଡ଼। ସବୁ ଗୁଡ଼ ମୁଇଁ ଯାହା ବି ଆପଣମାନକେ ଦେଖେଇଥିଲି, ସବୁ ଗୁଡ଼ ଇ ପଏଣ୍ଟରେ ମୁଇଁ ଦେଇ ଦଉଛେଁ। ଗୁଡ଼ ଦେଇ ସାରିଲା ପରେ ଆମେ ଏବେ ପାଏନ୍ ଦେଇଦେମା। ତ ପାଏନ୍ ଇନେ ମୁଇଁ 1 ଗ୍ଲାସ୍ ଭର୍ତ୍ତି କରିକି ଆଉ ଅଧା ଗ୍ଲାସ୍ ମୁଇଁ ପାଏନ୍ ୟୁଜ୍ କରିଛେଁ। ଆପଣମାନେ ପାଏନ୍ ଜାଗାରେ ମିଲ୍କ ବି ୟୁଜ୍ କରିପାରବେ। ପାଏନ୍ ଦେଇ ସାରିଲା ପରେ ଏବେ ଆମେ ବହୁତ ଭଲସେ ଆମେ ମିଶେଇଦେମା ସବୁ ଜିନିଷକେ। ତ ଇନେ ଦେଖିପାରୁଥିବେ, ସବୁ ଜିନିଷକେ ମୁଇଁ ଭଲସେ ମିଶେଇ ଦେଇଛେଁ। ମିଶେଇ ଦେଇ ସାରିଲା ପରେ ଏବେ ଆମେ ଇ ବାଉଲକେ ଟିକେ ସାଇଡ୍ କରିକି ରଖିଦେମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। ତ ଚାଲୁନ୍, ଏବେ ଆମେ ଇନେ ଆଡ୍ କରିଦେମା ଘି। ଘି ନେଇଯାଇଛେଁ ମୁଇଁ 3ରୁ 4 ଚାମଚ ପାଖାପାଖି। ପୋଡ଼ ପିଠା ଲାଗି ଆପଣମାନେ ଘି ୟୁଜ୍ କରୁନ୍, ବହୁତ ହି ବଢ଼ିଆ ଟେଷ୍ଟ, ବହୁତ ହି ବଢ଼ିଆ ସ୍ୱାଦ ଆଏବା। ତ ଘି ପାଖାପାଖି 4 ଚାମଚ ଦେଇ ଦେଇଛେଁ। ଘି ଟିକେ ହାଲକାରେ ଗରମ ହେଇ ସାରିଲା ପରେ ଏବେ ଆମେ ଇନେ ନଡ଼ିଆ ଆଡ୍ କରିଦେମା। ଯେନ୍ ନଡ଼ିଆ ମୁଇଁ ଗ୍ରେଟ୍ କରିକି ନେଇଥିଲି ଆଉ ଛୋଟ ଛୋଟ ପିସେସ୍‌ରେ କାଟିକି ନେଇଥିଲି। ତ ଆମେ ଯେନ୍ ଛୋଟ ଛୋଟ ପିସେସ୍‌ରେ କାଟିକି ନେଇଥିଲୁ, ବାସ୍ ସେ ନଡ଼ିଆକେ ଆମେ ଇ ପଏଣ୍ଟରେ ଆଡ୍ କରିଦେମା। ଆଉ ନଡ଼ିଆକେ ଟିକେ ଆମେ ଘିରେ ଭାଜିଦେମା। ତ 1ରୁ 2 ମିନିଟ୍ ପାଖାପାଖି ହେଇଯାଇଛି ଆଉ ନଡ଼ିଆ ବି ଭଲ୍ କରି ଭାଜି ହେଇଯାଇଛି। ତ ଏବେ ମୁଇଁ ଦେଇ ଦଉଛେଁ କାଜୁ। କାଜୁକେ ବି ଟିକେ ଆମେ ଟିକେ କଲର୍ ଚେଞ୍ଜ ହେବାର୍ ତକ୍ ଭାଜିଦେମା। କାଜୁ ବି ଟିକେ ଭଲସେ ଭାଜି ହେଇଯାଇଛେ। ଏବେ ମୁଇଁ ଦେଇ ଦଉଛେଁ ଲାଷ୍ଟରେ କିସମିସ୍। କିସମିସ୍ ବି ଦେଇ ସାରିଲା ପରେ ଆମେ ହାଲକାରେ ଭାଜିଦେମା। ତ ଦେଖିପାରୁଥିବେ, ସବୁ ଜିନିଷ୍ ଭଲ୍ କରି ଭାଜି ହେଇଯାଇଛେ। ଆପଣମାନେ ବି ଏନ୍ତା କାଜୁ, କିସମିସ୍, ନଡ଼ିଆକେ ଟିକେ ଭାଜିଦେବେ ଘିରେ ଆଉ ୟୁଜ୍ କରବେ ପୋଡ଼ପିଠା ଲାଗି। ବହୁତ ହି, ବହୁତ ହି ସୁଆଦିଆ ଲାଗବା। ତ ଚାଲୁନ୍, କାଜୁ, କିସମିସ୍ ଆଉ ନଡ଼ିଆଟା ଭଲ୍ କରି ଭାଜି ହେଇଯାଇଛେ। ଏବେ ଆମେ କଢ଼େଇରୁ ବାହାର କରିକି ସାଇଡ୍ କରିକି ରଖିଦେମା। ତ ଇ ସାଇଡ୍‌ରେ ମୁଇଁ ଦେଖେଇ ଦଉଛେ, ପୋଡ଼ପିଠାର ତାର ଲିକ୍ୱିଡ ବି ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଇ ପଏଣ୍ଟରେ ଦେଇଦେମା ବେକିଂ ସୋଡ଼ା। ଆଉ ବିଲକୁଲ ବି ବେଶୀ ୟୁଜ୍ ନାଇଁ କରବେ। ଇନେ ମୁଇଁ 3 ପିଞ୍ଚ ପାଖାପାଖି ନେଇଯାଇଛେଁ ବେକିଂ ସୋଡ଼ା। ବେକିଂ ସୋଡ଼ା ଦେଇ ସାରିଲା ପରେ ଆମେ ଭଲସେ ଆଉ ଥରେ ମିଶେଇଦେମା। ତ ମିଶେଇ ଦେଇ ସାରଲା ପରେ ଇନେ ପୁରାପୁରି ପୋଡ଼ପିଠା ଲାଗି ଲିକ୍ୱିଡ଼ ରେଡ଼ି ହେଇଯାଇଛି। ତ ଚାଲୁନ୍, ଏବେ ଆମେ ଇଟାକେ ସାଇଡ୍ କରିକି ରଖିଦେମା। ଆଉ ଇ ସାଇଡ୍ରେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ। ଆଉ ଆଗରୁ କଢ଼େଇ ବି ଗରମ ଅଛି। ତ ଯେନ୍ ଆମେ କାଜୁ, କିସମିସ୍, ନଡ଼ିଆକେ ଭାଜିଥିଲୁ, ବାସ୍ ସେ ଘିଅଟା ରହିଯାଇଛେ, ସେ ଘିଅ ହିଁ ମୁଇଁ ୟୁଜ୍ କରୁଛେଁ, ଆଉ ବିଲକୁଲ ବି ଆଡ଼୍ ନାଇଁ କରି ଘିଅ। ତ ଆଗରୁ କଢ଼େଇଟା ଗରମ ଅଛି, ଏବେ ଆମେ ପୋଡ଼ପିଠାର ସବୁ ଲିକ୍ୱିଡ଼ଟା ଆମେ ଟ୍ରାନ୍ସଫର କରିଦେମା କଢ଼େଇରେ। ସବୁ ଲିକ୍ୱିଡ଼ଟା ଦେଇ ସାରଲା ପରେ କଢ଼େଇରେ ଏବେ ମୁଇଁ ଇନେ ଦେଇ ଦଉଛେଁ, ଗ୍ରେଟ୍ କରିକି ଆମେ ଯେନ୍ ନେଇଥିଲୁ, ବାସ୍ ସେ ନଡ଼ିଆଟା ଇ ପଏଣ୍ଟରେ ମୁଇଁ ଦେଇ ଦଉଛେଁ। ସବୁ ନଡ଼ିଆକେ ଗ୍ରେଟ୍ କରିକି ରଖିଥିଲି, ବାସ୍ ସବୁ ନଡ଼ିଆ ଇନେ ମୁଇଁ ଦେଇ ଦଉଛେଁ। ତାର୍ ସାଙ୍ଗେ ଦେଇ ଦଉଛେଁ ଆମେ କାଜୁ ଆଉ କିସମିସ୍, ନଡ଼ିଆକେ ଯେନ୍ ଘିଅରେ ଭାଜିକି ନେଇଥିଲୁ, ସେ ସବୁ ବି ଇ ପଏଣ୍ଟରେ ମୁଇଁ ଆଡ଼୍ କରି ଦଉଛେଁ। ସବୁ ଜିନିଷ୍ ଭଲ୍ ଭାବରେ ସେଟ୍ ହେଇଯାଇଛେ। ଏବେ ଆମେ କାଣା କର୍ମା, ଫ୍ଲେମ୍କେ ପୁରାପୁରି ଲୋରେ ରଖିଦେବେ। ଲୋରେ ରଖିଦେଇ ସାରଲା ପରେ କଭର କରିଦେବେ। କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 15 ମିନିଟ୍ ପାଖାପାଖି। ଆଉ ଏଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ଟିକେ ବାଉଲରେ ମୁଇଁ ରଖିଦେଇଛେଁ କାଜୁ, ନଡ଼ିଆ ଆଉ କିସମିସ୍, ଯେନ୍ ଆମେ ଭାଜିକି ନେଇଥିଲୁ, ସେ କାଜୁ, କିସମିସ୍, ନଡ଼ିଆଟା ଟିକେ ରହିଯାଇଥିଲା, ମୁଇଁ ଇଟାକେ ପରେ ୟୁଜ୍ କରବି। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ କଭର ଖୋଲିକି, 10 ମିନିଟ୍ ପାଖାପାଖି ହେଇଯାଇଛେ। ତ ଦେଖିପାରୁଥିବେ, ହାଫ୍ କୁକ୍ ହେଇଯାଇଛି। ତ ଏବେ ମୁଇଁ କାଣା କରବି, ଇନେ ତାର୍ ଉପରେ ଆଉ ଟିକେ ଯେ ନଡ଼ିଆ, କାଜୁ ଆଉ କିସମିସଟା ମୁଇଁ ରଖିଥିଲି, ସେ ନଡ଼ିଆ, କାଜୁ, କିସମିସଟା ଇ ପଏଣ୍ଟରେ ମୁଇଁ ଉପରେ ଦେଇ ଦଉଛେଁ। ଆପଣମାନେ ଦେଖିପାରୁଥିବେ, ନଡ଼ିଆ, କାଜୁ, କିସମିସରେ ପୋଡ଼ପିଠାଟା ପୁରା ଭର୍ତ୍ତି ହେଇକି ରହିଛେ। ତ ଖାଇବାର୍ ଲାଗି ବହୁତ ହି ସୁଆଦିଆ ଲାଗ୍ବା। ତ ଚାଲୁନ୍, ଏବେ ପୁରା ସେଟ୍ କରିକି ମୁଇଁ ରଖିଦେଇଛେଁ। ଏବେ ଆମେ କଭର ଦେଇଦେମା ଆଉ 5 ମିନିଟ୍ ପାଖାପାଖି ଆମେ ଆଉ ଟିକେ ପୋଡ଼ପିଠାକେ କୁକ୍ ହେବାର୍ ଲାଗି ଛାଡ଼ିଦେମା ପୁରାପୁରି ଲୋ ଫ୍ଲେମ୍ରେ। ତ ପାଖାପାଖି 15ରୁ 20 ମିନିଟ୍ ପାଖାପାଖି ହେଇଯାଇଛେ, ପୁରାପୁରି ଲୋ ଫ୍ଲେମ୍ରେ କୁକ୍ ହେଇଯାଇଛେ ପୋଡ଼ପିଠା। ଆଉ ଇନେ ବହୁତ ହି ଭଲସେ କୁକ୍ ହେଇଯାଇଛେ। ଆପଣମାନେ ଦେଖିକି ଜାଣିପାରୁଥିବେ, ପୁରା ସାଇଡ୍ରୁ ବି ବହୁତ ହି ସୁନ୍ଦର ଭାବରେ ରେଡ଼ି ହେଇଯାଇଛେ ପୋଡ଼ପିଠା। ଦେଖିପାରିଲେ ନା ଆପଣମାନେ, ବହୁତ ହି ସହଜ ଉପାୟରେ ଏଇ ପୋଡ଼ପିଠାଟା ରେଡ଼ି ହେଇଯାଇଛେ ଆଉ ବହୁତ ହି ସୁଆଦିଆ ରେଡ଼ି ହେଇଛେ। ଆଶା କରବି ଏଇ ପୋଡ଼ପିଠାର ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ପୋଡ଼ପିଠାଟା ପୁରାପୁରି ଥଣ୍ଡା ହେଇସାରିଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିକି ଆପଣମାନେ ଜାଣିପାରୁଥିବେ, ବହୁତ ହି ସୁଆଦିଆ ନରମ ସ୍ପଞ୍ଜି ପୋଡ଼ପିଠା ରେଡ଼ି ହେଇଯାଇଛି। ଆପଣମାନେ ବି ଏଇ ପ୍ରୋସେସରେ ଏଇ ପୋଡ଼ପିଠାର ରେସିପି ବନେଇକି ଟେଷ୍ଟ କରୁନ୍। ଆଉ ଯଦି ଏ ରେସିପି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଏନ୍ତା ନୁହେଁ ଯେ ଖାଲି ଆପଣମାନେ ରଜରେ ଏଇ ପୋଡ଼ପିଠା ବନେଇ ପାରବେ, ଯେତେବେଲେ ବି ଆପଣମାନକେ ଖାଇବାର୍କେ ଇଚ୍ଛା ହେବା, ଆପଣମାନେ ଫଟାଫଟ ଆପଣମାନେ ଏତେ ସହଜ ଉପାୟରେ ପୋଡ଼ପିଠା ବନେଇକି ଏନ୍ଜୟ କରିପାରବେ। ତ ଚାଲୁନ୍, ଆପଣମାନେ ବି ଏଇ ପୋଡ଼ପିଠାର ରେସିପି ଏଇ ପ୍ରୋସେସରେ ବନେଇକି ଏନ୍ଜୟ କରୁନ୍। ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.